So hello guys, welcome to ମୋର ମିନି ବ୍ଲଗ୍। ତ ଭିଡ଼ିଓ ଷ୍ଟାର୍ଟ କର୍ମା ଚଲ, କାଣା କାଣା କରୁଛେଁ ମୁଇଁ। ତ ଆଜି ରାଖୀ ପୁନିଆ, ସବକେ ହେପି ରାଖୀ, ବହୁତ ବହୁତ ଅଭିନନ୍ଦନ। ତ ଚଲ, କାଣା କାଣା ମୁଇଁ ରାନ୍ଧବି, କାଣା କରୁଛି ତୁମକେ ମାନକେ ଦେଖାବି। ଇଟା ଦେଖ, ଅଦା, ଲେସୁନ୍, ପିଆଜ୍ ସବୁ ବହରେଇ ପକାଲି ମୁଇଁ। ଦେଖ, ଆଉ ଏଖେନ୍ ଇଟାକେ କାଟବି, ଆଉ ଲେସୁନ୍ର ଛାଲି ଛଡ଼ାବି ସବୁ, ଆଉ ପିଆଜକେ କାଟୁଛେଁ ଏଟା। ତ ସବୁଟାକେ ଫିର୍ ଗୁଟେ ହେମଦସ୍ତା ଛୋଟ୍ ବାଲା, ସେଥି ସବୁକେ ଲେସୁନ୍କେ ଆଉ ଅଦାକେ ଟିକେ କାଞ୍ଚି ଦେମି, ଆଉ ତାର୍ ବାଦେ ଏଖେନ୍ ଜୁଏ ଜଲେଇ ପକାଲିନ। ଆଉ ଦେଖ, ଇଟା ମର୍ଚି, ଲେସୁନ୍, ପିଆଜ୍, ଅଦା କାଟି ସାରି ଦେଇଛେଁ, ଆଉ ଇଟା କଢ଼େଇ ବସାଲିନ। ଆଉ ଇଟା ତ ରାନ୍ଧବି ମୁଇଁ ଚିକେନ୍। ତ ଇଟା ଦେଖ, କଢ଼େଇ ବସେଇଛେଁ, ଆଉ କଢ଼େଇ ଗରମ୍ ହେଲା ମାତ୍ରେକେ ମୁଇଁ ତେଲ୍ ଦେଲି, ଆଉ ତେଲ୍ ଦେଇ ସାରଲା ପରେ ଇଟା ଦେଖ, ଜୁଏକେ ଜଲେଇ ଦେଲି, ଆଉ ଇଟା ତେଲ୍ ଗରମ୍ ହେଇଗଲା ବେଲେ ଦେଇଛେଁ ମର୍ଚି। ଆଉ ମୋର୍ ସିଷ୍ଟର୍ ଗୁଟେ କମେଣ୍ଟ କରିଥିଲା କି ଦିଦି, ଚିକେନ୍ର ରେସିପି। ତ ଇଟା ମୁଇଁ କରୁଛେଁ ସିମ୍ପଲ୍ ତରିକାରେ, ମୋର୍ ତରିକାରେ। ତ ଦେଖ, ପିଆଜ୍ ଦେଇଦେଲି। ପିଆଜ୍ ହେଲା ପରେ ଦେଖ, ମୁଇଁ ମସଲା ଗୁରା କେନ୍ତା ଲେଖିକିରି ରଖିଛେଁ ସବୁ ଡବାରେ। ତ ସବୁ ମସଲାକେ ମୁଇଁ ଗିନାଥିଆ ନେଇଛେଁ, ଯେନ୍ଟାକି ଗରମ ମସଲା, ଧନିଆ ପାଉଡର୍, ଯେନ୍ଟା ଜିରା ପାଉଡର୍, ଗରମ ମସଲା, ଇ ସବୁ ମିଶେଇକିରି ଗୁଟେ ହେଥି ମିଶେଇ ଦେଇଛେଁ। ଆଉ ଇଟା ଆମର୍ ମା ମାନେ ଭାତ୍ ଦେଖଲେ, ଭାତ୍ ହେଇଗଲାନ। ଆଉ ଇଟା ଚିକେନ୍ ଥି ମୁଇଁ ପାଏନ୍ ଦେଇ ଦଉଛେଁ। ଫ୍ରେଶ୍ ଅନା ହେଇଛେ, ବଟ୍ ମତେ ନି ଧୁଇକିରି ରାନ୍ଧଲେ ଭଲ୍ ନାଇଁ ଲାଗେ, ତ ମୁଇଁ ସେଥିର୍ଲାଗି ଧୁଉଛେଁ। ଦେଖ, ପିଆଜଟା ଟିକେ ହାଲକା ହେଇଯାଇଥିଲା ଗୋଲ୍ଡେନ୍ ଗୋଲ୍ଡେନ୍ ବେଲେ ମୁଇଁ ମସଲାକେ ଦେଇଦେଲି, ଆଉ ମସଲାକେ ପାକ୍ କରୁଛେଁ ଇଟା। ବେଶୀ ଷ୍ଟାଇଲିଶ୍ ନୁହେଁ, ସିମ୍ପଲ୍, ଯେନ୍ଟା ଘରେ ମିଲବା ହେନ୍ତା ହିଁ ରାନ୍ଧିଛେଁ। ତ ମୋର୍ ହିସାବରେ ଥରେ ଟ୍ରାଏ କରି ଦେଖ। ଆଉ ଇଟା ଦେଖ, ନନ୍ଭେଜ୍ ଗୁଟେ, ତ ମସଲାକେ ଭାଜିଲି ଆଉ ଇଟା ନନ୍ଭେଜ୍ ଗୁଟେ ଦଉଛେଁ। ମତେ ନନ୍ଭେଜ୍ ଦେଲେ ବହୁତ ଭଲ୍ ଲାଗ୍ସି, ସେଥିର୍ଲାଗି ମୁଇଁ ନନ୍ଭେଜ୍ ଦେସି। ଦେଖ, ଇଟା ମସଲାକେ ପାକ୍ କରୁଛେଁ। ମସଲା ପାକ୍ ହେଇସାରଲା, ଦେଖ କେନ୍ତା ଦିଶୁଛେ ମସଲା। ତାର୍ ବାଦ୍ ନୁନ୍ ଟିକେ ଦେଇଦେଲି, ମତଲବ୍ ଜାନିକିରି ଯେତ୍କି ଦେବାର୍ କଥା, ଯେତ୍କି ଚିକେନ୍ ଅଛେ ହେତ୍କି। ତ ଦେଇଦେଲି ନୁନ୍। ଆଉ ଦେଖ, ଚିକେନ୍ ଇଟା। ତ ଇଟା ଦେଖ, ମସଲା କେନ୍ତା ଦିଶୁଛେ, କେତେ ସୁନ୍ଦର୍। ତ ମସଲାକେ ଆଉ ଟିକେ ଭାଜିଦେଲି ଆଉ ତାର୍ ବାଦ୍ ଏଖେନ୍ ଚିକେନ୍ ଦେବି। ଚିକେନ୍ ଦେଖ କେନ୍ତା ଲମ୍ବା ଲମ୍ବା ଅଛି, ତାକେ ଆମର୍ ଭଲ୍ କରି କଟେଇକିରି ଆନବୁ କହିଲେ କେନ୍ତା ଧରା ଧୁରି ହେଇଛନ୍ ଦେଖ। ତ ଚିକେନ୍କେ ଦେଇ ସାରଲି, ତ ଇଟା ଦେଖ ଭାଜୁଛେଁ, କେନ୍ତା ଦିଶୁଛେ ଦେଖ। ତ ଏଖେନ୍ ଇଟାକେ ଭାଜଲି, ଭାଜଲି ଆଉ ତାର୍ ବାଦ୍ ଏଖେନ୍ ଇଟାକେ ଢାବବାର୍ ଲାଗି ଛାଡ଼ିଦେବି, ଯେନ୍ଟାକି 5-10 ମିନିଟ୍ରେ ପାଏନ୍ ଛାଡ଼ବା। ତ ଦେଖ, ଇଟା ଢାପିଦେଲି ମୁଇଁ, ତ କେନ୍ତା ଗହଦୁଛେ ଦେଖ ଏଥରର୍ ଦିନେ ହିଁ। ତ 10 ମିନିଟ୍ ଛାଡ଼ିଦେଲି ଇଟା ଦେଖ। ଆଉ ଚାଲ, ଫିର୍ ବାହାରେ ଯାଇଥିଲି, ତ ଆଇଲି, ଦେଖୁଛେଁ କେତେ ପାଏନ୍ ଅଛେ। ତାର୍ ଫିର୍ ଆଉ ଘାଏ ଢାପିଦେଲି ଆଉ ଫିର୍ ବାହାରି ଗଲି। ବାହାରି ଗଲି, ବସଲି, ଆଉ ତାର୍ ବାଦ୍ ଫିର୍ ଆଇବାର୍କେ ଦେଖବାର୍କେ ମୋର୍ ଚୁଲ୍ହା ପୁରା ଲିଭି ଯାଇଛେ। ତ ସେଟାକେ ଫିର୍ ଜଲାଲି ଆଉ ଫିର୍ ଘାଣ୍ଟଲି। ଦେଖ, ହେଲେ ଫିର୍ ପାଏନ୍ ଛାଡ଼ି ନି ସାରେ ସେ। ତ ଦେଖ, ରେଡ଼ି ହେଇଗଲା ମୋର୍ ଚିକେନ୍ କଷା। ତ ମୋର୍ ହିସାବରେ ଥରେ, ମୋର୍ ବାଗିର୍ ଥରେ ବନେଇକିରି ଖାଇ ଦେଖ, ବହୁତ ଟେଷ୍ଟି ଲାଗ୍ସି। ତ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆର୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ତ ଇଟା ଦେଖ, ମୁଇଁ ଦାଇଲ୍ରେ, ସକାଲର୍ ଦାଇଲ୍ ଥିଲା ଯେ ମୁଇଁ ଚୁହ୍ଲାରେ ବସେଇ ଦେଇଥିଲି, କମ୍ ନ ଥିଲା ଯେ ଆଉ ମୁଇଁ ରାନ୍ଧିନି। ଦାଇଲ୍ ଶାଗ୍ ରାନ୍ଧି ସାରଲି। ଦେଖ, ଚୁହ୍ଲାକେ ଏଖେନ୍ କେନ୍ତା ଜୁଏ ଜଲୁଛେ ଦେଖ, ଚିକେନ୍ ଉତରେ ସାରଲି ବେଲେ। ତାର୍ ବାଦ୍ ଏଖେନ୍ ଜୁଏଟା କେନ୍ତା ଜଲୁଛେ ଦେଖ। ତ ଭାତ୍ ବାଢ଼ବାର୍ ଲାଗି ଆମ ନାନୀ ମାନେ ଭାତ୍ ବାଢ଼ୁଥିଲେ, ମୁଇଁ ଚିକେନ୍ ବାଢ଼ୁଥିଲି। ତ ଦେଖ କେନ୍ତା ଦିଶୁଛେ ଯେ ଚିକେନ୍ ବି। ଗୁଟେ ହାତେ ମୋବାଇଲ୍ ଧରିଛେଁ ଆଉ ଗୁଟେ ହାତେ ବାଢ଼ୁଛେଁ। ଫିର୍ ଦେଖ, ଆଉ ଇଟା ମୋର୍ ଲାଗି ବାଢ଼ିଛେଁ, ମୁଇଁ ଦାଇଲ୍ ନି ବହରେ, ଇଟା ମୁଇଁ ଖାଇ ବସିଛେଁ। ଆଉ ବହୁତ ଟେଷ୍ଟି ଅଛେ ଦେଖ। ଏତେ ଟେଷ୍ଟି ଲାଗଲା ଯେ ଦେଖ, ଥାଲି ସଫା କରିଦେଲି ଆଉ ଚାଟି ବି ପକାଲି ହାତ୍କେ। ତ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆରୁ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ତ ଦେଖା ହେମା ନେକ୍ସଟ ବ୍ଲଗ୍ରେ, तब तक के लिए ବାଏ ବାଏ।